ମୁଇଁ ହଉଛେଁ ଠକ କୋଶଲ ସଂଗ୍ରାମୀ। ନା ମତେ କୋଶଲ ସାଙ୍ଗେ କିଛି ମତଲବ ଅଛେ, ନା ପ୍ୟାର ଅଛେ। କୋଶଲ ମୋର୍ ଲାଗି କିଛି ନାଇଁ ସେ। କୋଶଲର ନାଁକେ ନେଇକରି ମୁଇଁ ରାଜନୀତି କରବାକେ ଚାହୁଁଛେଁ। କାଏଁ ଯେ କି କୋଶଲ ଗୁଟେ ବଡ଼ ଅସ୍ତ୍ର ହେ। କୋଶଲ ଦ୍ୱାରା ତମର ମନ ଜିତି ପାରବି, ତମର ଦିଲ୍ ଜିତି ପାରବି, ଆଉ ନିର୍ବାଚନ ସମିଆରେ ତମେମାନେ ମତେ ଭଲ୍ ପାଏବ, ଆର୍ ଯାର୍ ଦ୍ୱାରା କି ମୁଇଁ ଭୋଟ ଜିତି ପାରବି। ମୁଇଁ ପହଲା ଠୁଟି ନେତା, କୁଜି ନେତା ହେବାକେ ଚାହୁଁଛେଁ, ତାର୍ ପରେ ମୁଇଁ MLA ହେବାକେ ଚାହୁଁଛେଁ। MLA ହେବାରଟା ମୋର୍ ମେନ୍ ଲକ୍ଷ୍ୟ ହେ। ମୁଇଁ ପଏସା ଲାଗି କିଛି ବି କରିପାରେ। ମୁଇଁ କ୍ରୀତଦାସ ବି ବନିପାରେ, ମୁଇଁ ଟ୍ରାଫିକ୍ ପୋଲିସ ବି ବନିପାରେ, ମୁଇଁ ନେତା ମନ୍ତ୍ରୀର ପାଦ୍ ବି ଚାଟିପାରେ। ତମର କାଏଁଟା ଯାଉଛେ? କାଏଁ ଯେ କି ମୁଇଁ ହଉଛେଁ ଠକ କୋଶଲ ସଂଗ୍ରାମୀ। ତମର ସାଙ୍ଗେ ମୋର୍ ମତଲବ ନାଇଁ ନା। ଆଉ ଗୁଟେ କଥା, ମୁଇଁ ଯାହା ଚାହେଁବି ତାହା କରବି, ତମର କାଏଁଟା ଯାଉଛେ? ମୁଇଁ ୟୁଟ୍ୟୁବର ବନିପାରେ, ମୁଇଁ ଆକ୍ଟର ବନିପାରେ, ମୁଇଁ ଦୟାନିଧି ମେହେର ବି ବନିପାରେ। ତମେ ମତେ କୋଶଲ ସଂଗ୍ରାମୀ ଭାବଲ ଭାଏଲ୍, ମୁଇଁ ନାଇଁ ସେ। ମୋର୍ ଇଚ୍ଛା, ମୁଇଁ ଯେନ୍ଟା କରବି, ତାହା କରବି। କାହାର କଥାରେ ମୁଇଁ ନାଇଁ ପଡ଼େଁ ତ, ମତେ କାହାର ସାଙ୍ଗେ କିଛି ମତଲବ ନାଇଁ ନା। ନା ମୁଇଁ କୋଶଲ ସଂଗଠନ ମାନକେ ଏକତା କରବାକେ ଚାହୁଁଛେଁ, ନା କୋଶଲ ସଂଗ୍ରାମୀ ମାନକେ ଏକତା କରି କରି ମିଶବାକେ ଚାହୁଁଛେଁ, ନା ମୁଇଁ କେବେ କରି ନାଇଁ କି ଆଗକେ ବି କରବି। କାଏଁ ଯେ କି ଏମାନକେ ମୁଇଁ ଏକତା କରି କରି କାଣା ପାଇବି? ମୁଇଁ ଖାଲି କୋଶଲ ସଂଗ୍ରାମୀ ଦେଖେଇ ହେବାକେ ଚାହୁଁଛେଁ। ମୁଇଁ ଦେଖେଇ ହେବି କୋଶଲ ସଂଗ୍ରାମୀ, ଆଉ ତମେ ଭାବବ ମତେ କୋଶଲ ସଂଗ୍ରାମୀ। ଯେନ୍ ଭାବବ ସେଟା ବଡ଼ କଥା ହେ। କାଏଁ ଯେ କି ତମେ ମାନେ ମତେ କୋଶଲ ସଂଗ୍ରାମୀ ଭାବଲ ବେଲେ ତମେ ମୋର୍ ଫ୍ୟାନ୍ ହେବ, ଆଉ ତମକେ ମାନକେ ମୁଇଁ ୟୁଜ୍ କରବି। ଏତ୍କି ହିଁ ମୋର୍ ଲାଗି କାଫି ହେ। ମତେ ଖାଲି ମୋର୍ ଜିଲ୍ଲା ଭିତରେ ଖାଲି ପ୍ୟାର ଦରକାର, ଅଲଗା ଜିଲ୍ଲା ଛାଡ଼, ସେଟା କିଏ ଦେଖୁଛେ? ମତେ କୋଶଲ ସଂଗ୍ରାମୀ ମାନକେ ହେଲ୍ପ କରବାର କିଛି ଜରୁରତ ନାଇଁ ନା। ମକେ ଯେନ୍ କୋଶଲ ସଂଗ୍ରାମୀ ହେଲ୍ପ କାଜେ କିଛି କହେଲା, ମାଗଲା ବେଲେ ମୁଇଁ କିଛି କାହାକେ ହେଲ୍ପ ନାଇଁ କରେ। କାଏଁ ମୁଇଁ ଅଲଗା ଲୋକର କଥାନେ ପଡ଼ିକରି ହେଲ୍ପ କରିଯିବି? କାଏଁ ଯେ କି ମୁଇଁ ହଉଛେଁ ଠକ କୋଶଲ ସଂଗ୍ରାମୀ। ମତେ ତମେ ମାନେ କୋଶଲ ସଂଗ୍ରାମୀ ଭାବୁଛ ଭାଏଲ୍, ମୁଇଁ କୋଶଲ ସଂଗ୍ରାମୀ ନାଇଁ ସେ, ମୁଇଁ କୋଶଲ ସଂଗ୍ରାମୀ ନୁହେଁ ସେ। ତମେ ଯଦି ମତେ କୋଶଲ ସଂଗ୍ରାମୀ ଭାବୁଛ, କୋଶଲ ବନାବା ବୋଲିକରି ତମେ ତମର ମୁଡ଼ନେ ସେଟ୍ କରିନେଇଛ, ଆଉ ବହୁତ ବଢ଼ିଆ କରି କରି ତମେ ମତେ କିଛି କିଛି ଯେନ୍ତା କି ଗୁଟେ ଗୁଟେ ଉପାଧି ଯେନ୍ତା ନାଇଁ ଦେସନ୍ କେ ନା ଦଉଛ ବେଲେ ବହୁତ ଭଲ କଥା। କାଏଁ ଯେ କି ତମେ ମୋର୍ ଉପରେ ବିଶ୍ୱାସ କରିଛ, ସେଥିର୍ ଲାଗି ତମକେ ମାନକେ ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ। ତମର ଦ୍ୱାରା ହିଁ ମୁଇଁ ସବୁ କିଛି କରିପାରିବି। ତମେ ଏମିତି ମୋର୍ ଉପରେ ବିଶ୍ୱାସ କରୁଥାଅ, ମତେ ପ୍ୟାର ଦଉଥାଅ। ଯଦି ତମେ ମୋର୍ ସବୁ ଜାନିଯିବ, ତାହେଲେ ମୁଇଁ କେନ୍ତା କରି କୋଶଲ ସଂଗ୍ରାମୀ ହେଇପାରବି? କେନ୍ତା କରି ମୁଇଁ ଠକ କୋଶଲ ସଂଗ୍ରାମୀ ହେଇପାରବି? ତମେ କହ। ଦେଖୁନ୍, ମତେ ଦିନେ ଗୁଟେ ନାନୀ ଫୋନ୍ କରିଥିଲା ଆଉ କହୁଥିଲା ଯେ, ଦେଖ ଭାଇ, ଆମର୍ କୋଶଲକେ ନେଇକରି କିଛି ଲୋକ୍ ରାଜନୀତି କରୁଛନ୍, ପଏସା ପତର୍ ହଡ଼ପ କରୁଛନ୍, ପଏସା ପତର୍ ଖାଇ ଦଉଛନ୍ ବୋଲିକରି ସେ ନାନୀ ମୋର୍ ଲଗେ କେତେ ଗୁହାରି କଲେ। ହେଲେ ମୁଇଁ କାହିଁ ଶୁନତି ସେ ନାନୀର୍ କଥା? ଯେ ପଏସା ଖାଏଲା କି ଜାଣା କଲା କି ଯାହା ହେଲା, ସେମାନକର୍ ଭିତରେ ମତେ ପଶବାର୍ ନାଇଁ ନା। ସେମାନେ ମାର୍ ଲାଗତ, ଗୋଲ୍ ଲାଗତ କି ଯେ ଯାହାର ନାନେ କୋଶଲର ପଏସା ଖୋ କି କାଣା କରୋ, ମୋର୍ ସାଙ୍ଗେ ତାକର୍ ସାଙ୍ଗେ କିଛି ମତଲବ ନାଇଁ ନା। ସେଥିର୍ ଲାଗି ମୁଇଁ କହିଦେଲି, ଦେଖ ନାନୀ, ମତେ ସେ କଥା ଆଉ ନାଇଁ କହ, ମୁଇଁ ସେ କଥା ନାଇଁ ଜାନେ, ମତେ ସେ କଥାରେ ନାଇଁ ପୁରାହ। ତମର୍ କଥା ତମେ ଦୁଇ ଜଣ ବୁଝାବୁଝି ହୁଅ। କାଏଁ ଯେ କି ମତେ ସେଥିରେ ପଡ଼ବାର୍ ନାଇଁ ନା ବୋଲି ଆରୁ ମୁଇଁ ସେ ନାନୀକେ ସିଧା ସିଧା କହିଦେଲି। କାଏଁ ଯେ କି ମୁଇଁ ହଉଛେଁ ଠକ କୋଶଲ ସଂଗ୍ରାମୀ। ମୁଇଁ ଯଦି ସଚ୍ଚା କୋଶଲ ସଂଗ୍ରାମୀ ହେଇଥିତି ବେଲେ ମୁଇଁ ସେ ନାନୀକେ ହେଲ୍ପ ବି କରିଥିତି। ସେ ନାନୀକେ କିଏ କୋଶଲର ନାଁରେ ପଏସା ଖୋଉଛେ, କୋଶଲକେ କିଏ ବଦନାମ କରୁଛେ, କିଏ କୋଶଲକେ ଭାଞ୍ଜି ଖୋଉଛେ, କୋଶଲର ନାଁରେ କିଏ ରାଜନୀତି କରୁଛେ, ସେଟା ମୁଇଁ ତଦନ୍ତ କରି କରି ଆମର୍ କୋଶଲ ସବୁ ସଂଗ୍ରାମୀ ମାନକେ ନେଇକରି ମୁଇଁ କରିଥିତି। ମୁଇଁ ତ କୋଶଲ ଠକ ସଂଗ୍ରାମୀ, ମତେ ଖାଲି ଲୋକର୍ ପ୍ୟାର୍ ଦରକାର, ଆଉ ସୋସିଆଲ ମିଡ଼ିଆ ନ୍ୟୁଜ୍ରେ ଖାଲି ମୋର୍ ଚର୍ଚ୍ଚା ଥିବାର୍ ଦରକାର, ଯାର୍ ଦ୍ୱାରା କି ମୋର୍ ଉପରେ ବିଶ୍ୱାସ କରବେ। ସେଟା ସେ ନାନୀର୍ ଆର୍ ମୁଇଁ କଥା ହେଇଥିନୁ, କିଏ ଜାନିଛେ, ସେ ନାନୀକେ ସେଥିର୍ ଲାଗି ମୁଇଁ ହେଲ୍ପ ନାଇଁ କରିର୍। ତ ମୁଇଁ ଯଦି ସଚ୍ଚା କୋଶଲ ସଂଗ୍ରାମୀ ଥିତି ବେଲେ ମୁଇଁ ହେଲ୍ପ କରିଥିତି। କାଏଁ ଯେ କି ମୁଇଁ ହଉଛେଁ ଠକ କୋଶଲ ସଂଗ୍ରାମୀ। ତାର୍ ପରେ ଆର୍ ଗୁଟେ ଦିନ ମୋର୍ ସାଙ୍ଗକେ, ସେ ଗୁଟେ ବି ଠକ କୋଶଲ ସଂଗ୍ରାମୀ, ତାକେ ବି ସେ ନାନୀ ଫୋନ୍ କରିଥିଲା। ସେ ନାନୀ ତାକେ ବି କହେଲା, ଦେଖ ଭାଇ, ଆମର୍ କୋଶଲର ନାଁ ଘିନିକରି ଲୋକମାନେ ପଏସା ଭାଞ୍ଜି ଖଉଛନ୍, କୋଶଲର ନାଁରେ ଲୋକମାନେ ହଜାର ହଜାର ଟଙ୍କା ଠକି ଖଉଛନ୍, ଆଉ କୋଶଲର ନାଁରେ ରାଜନୀତି କରୁଛନ୍ ବୋଲିକରି ମୋର୍ ସାଙ୍ଗକେ କହେଲା। ତ ମୋର୍ ସାଙ୍ଗ ମତେ ଇ କଥା ସବୁ କହିଥିଲା। ମୁଇଁ କହେଲି, ତୁଇ କାଣା କହେଲୁ? ମୋର୍ ସାଙ୍ଗ କହେଲା, ମୁଇଁ ଆର୍ କାଣା କହେତି ଦାଦା, ମୁଇଁ ହସିଦେଲି ବୋଲିକରି ମୋର୍ ସାଙ୍ଗ କହେଲା। କାଏଁ ଯେ କି ମତେ ସେମାନଙ୍କର ଭିତରେ ପଡ଼ବାର୍ ନାଇଁ ନା ବୋଲିକରି ମୋର୍ ସାଙ୍ଗ କହେଲା। କାଏଁ ଯେ କି ମୋର୍ ସାଙ୍ଗ ଗୁଟେ ବି ଠକ କୋଶଲ ସଂଗ୍ରାମୀ ହେ। ଆମେ ଦୁଇଟା ହେଲୁଁ ଠକ କୋଶଲ ସଂଗ୍ରାମୀ। ଆମେ ଯଦି ଚାହିଁଥିତୁଁ ବେଲେ ତଦନ୍ତ କରିପାରିଥିତୁଁ। ଆମେ ସଚ୍ଚା କୋଶଲ ସଂଗ୍ରାମୀ ନୁହେଁ ସେ, ତମେମାନେ କୋଶଲ ସଂଗ୍ରାମୀ ଭାବୁଛ, ହେଟା ତମର ଭୁଲ ଧାରଣା ହେ। ଆଉ ସେ ନାନୀ, ଆପଣ ଭାବୁନ୍ ଯେ ସେ ନାନୀ ତ ଆମକେ ଦୁଇ ଜଣକେ, ମୋର୍ ସାଙ୍ଗକେ ଆର୍ ମତେ, ଠକ କୋଶଲ ସଂଗ୍ରାମୀକେ ମତେ ଫୋନ୍ କଲେ, ଆର୍ କେତେ ସେନ୍ତି ଠକ କୋଶଲ ସଂଗ୍ରାମୀ ମାନକେ ଫୋନ୍ କରିଥିବେ। ତ ସେ ନାନୀ କେତେ ଗୋଲଗୋଲା ହେଇକରି ତାଙ୍କର ଯେନ୍ ଦୁଃଖ ଦୁର୍ଦ୍ଦଶା, ସେ କୋଶଲ କାଜେ ଯେନ୍ ଲଢ଼ୁଥିଲେ, ସେ କଥା କେତେ ଲୋକ ଲଗେ ସେଟାକେ ପ୍ରକାଶ କରିଥିବେ, ସେଟାକେ କେନ୍ ଗୁଟେ ହେଲେ ମତେ ସାହାଯ୍ୟ କରବେ ବୋଲିକରି ସେ କାହାର ପାଖେ ସେଟାକେ କହିଥିବେ। ହେଲେ କିଏ ବି ସତେ ସେଟାକେ ଶୁନିଥିବା କେଁ? ସତେ ସେ ନାନୀର କଥାକେ ସେଟାକେ ସବକେ ସେ ବୁଝିକରି ତାଙ୍କର ସେ ନାନୀକେ ହେଲ୍ପ କରିଥିବା କେଁ, ସପୋର୍ଟ କରିଥିବା କେଁ? ସେ କଥା ଆଉ ମୁଇଁ ନାଇଁ ଜାନେ। କୋଶଲ ସଂଗ୍ରାମୀ ମାନେ ଠକ କୋଶଲ ସଂଗ୍ରାମୀ ମାନକେ ଫୋନ୍ କଲେ କି ରିଏଲ୍ କୋଶଲ ସଂଗ୍ରାମୀ ମାନକେ ଫୋନ୍ କଲେ, ସେଟା ଆଉ ମୁଇଁ ବୁଝି ନାଇଁ ପାରି। କାଏଁ ଯେ କି ମୁଇଁ ହଉଛେ ଠକ କୋଶଲ ସଂଗ୍ରାମୀ, ମୁଇଁ ଆର୍ ତାର୍ ବାବଦରେ ତଦନ୍ତ ନାଇଁ କରି, ନାଇଁ ଜାଣି। ସେ ନାନୀ କାଣା ହେଲା, କିଏ କେନ୍ତା କଲା, କିଏ କାହାର ସାଙ୍ଗେ ଗୋଲ୍ ଲାଗଲା, କି କିଏ କାହାକେ ବଦନାମ କଲା, ସେ ନାନୀ ନାନୀ ଭିତରେ ସେଟା କିଛି ଥିଲା କି ଅଲଗା କୋଶଲ ସଂଗ୍ରାମୀ କୋଶଲ ସଂଗ୍ରାମୀ ଭିତରେ ଥିଲା, ସେଟା ମୁଇଁ କିଛି ନାଇଁ ବୁଝଲି। ଯଦି ମୁଇଁ ସଚ୍ଚା କୋଶଲ ସଂଗ୍ରାମୀ ହେଇଥିତି ନା, ଇ ସବୁ ସମାଧାନ କରବା କାଜେ ମୁଇଁ ଚାହିଁଥିତି। କିଏ କାଣା ଆମର୍ କୋଶଲକେ ନେଇକରି ବେକାର ବେକାର କଥା କହୁଛେ, ସେଟା ମୁଇଁ କହିଥିତି। ଯଦି କଟିକିଆ ଗୁଟେ କି ଉପକୂଲିଆ ଗୁଟେ, ଯେନ୍ଟା କି ବୁଲସିଟ୍ କି ଇଟା ଗୁଟେ ଭାଷା ନେସେ, ଲାଙ୍ଗୁଏଜ୍ ନେସେ ବେଲେ, ସେତେବେଲେ ମୁଇଁ ଖାଲି ଭିଡ଼ିଓ ବନାବାର ହଉଛେ ମୋର୍ କାମ। କେଁ ଯେ କି ମତେ ତମେମାନେ ଭାବବ ଯେ ହୋ ହୋ, ଯାହା ବି ହୋ, ଇ ଆମର୍ ଭାଷାର୍ ଲାଗି ଲଢ଼ୁଛେ ବୋଲିକରି ଭାବବ। ଆଉ ସେ ନାନୀର୍ କଥାକେ ଆମେ ନାଇଁ, ସେଟାକେ ଅନଦେଖା କରିଦେଲୁ। କାଏଁ ଯେ କି ଆମେ ହଉଛୁ ଠକ କୋଶଲ ସଂଗ୍ରାମୀ। ତ ନାନୀର୍ କାଣା ହେଲା, ସେ ସତେ କୋଶଲ ସଂଗ୍ରାମୀ ଥିଲା କେଁ? ସତେ ସେ ତାକେ କୋଶଲର ନାଁରେ ଲୋକ୍ ଠକି କରି ଖାଉଥିଲେ କେଁ? ସେଟା ଆଉ ଆମେ ନାଇଁ ଜାନଲୁ, ଆଉ ତାଙ୍କର୍ ସାଙ୍ଗେ କିଛି ସମ୍ପର୍କ ନାଇଁ ରଖଲୁ କି କିଛି ନାଇଁ କଲୁ। ତ ଆଉ ନାଇଁ ଜାନି ପାରଲି। ତ କାଏଁ ଯେ କି ଆମେ ହଉଛୁ ଠକ କୋଶଲ ସଂଗ୍ରାମୀ, ମୁଇଁ ହଉଛେଁ ଠକ କୋଶଲ ସଂଗ୍ରାମୀ। ତ ଆପଣମାନେ ଇ ଯେନ୍ କଥାଟା ଶୁନୁଥିଲେ, ଇଟା ହଉଛେ ଗୁଟେ ମନ୍ ଭିତରୁ ଆସିଥିବା ଗୁଟେ କଥା ହେ। ନା ଆମେ କେନ୍ସି ଲୋକକେ ବା କୋଶଲ ସଂଗ୍ରାମୀ ମାନକେ ବଦନାମ କରବାକେ ଚାହୁଁଛୁଁ, ନା କେନ୍ସି କୋଶଲ ସଂଗ୍ରାମୀ ନାଁ ନି କରି ଆମେ କାହାର ପର୍ଦାଫାଶ କରବାକେ ଚାହୁଁଛୁଁ। ଯା ଇଟା ଗୁଟେ ରିଏଲ୍ ଘଟଣା ହେ କି ନାଇଁ ସେ, ସେଟା ଆମେ କହି ନି ପାରୁଁ। ଇଟା ଯେନ୍ଟା କି ମୋର୍ ମନ୍ ଭିତରେ ଯେନ୍ଟା ଆସିଛେ, ଯେନ୍ ଘଟଣାଟା ହଉଛେ ସେଟାକେ କହୁଛେଁ। କାଏଁ ଯେ କି ଇ କାହାଣୀଟା ଲେଖବାର୍ ମେନ୍ ଉଦ୍ଦେଶ୍ୟ ହେଲା ଯେ କୋଶଲ ସଂଗ୍ରାମୀ ସଂଗ୍ରାମୀ ଭିତରେ ଯେନ୍ଟା କି ଏକତା ନାଇଁ ନା, ସେମାନଙ୍କର ଭିତରେ ସେମାନେ କୋଶଲ ସଂଗ୍ରାମୀ ମାନେ ଏକତା ହେଇକରି ନାଇଁ ଚଲବାର୍। ଗୁଟେ ଲୋକ୍ କୋଶଲ ସଂଗ୍ରାମୀକେ କିଛି ଗୁଟେ ହେଇଗଲା ବେଲେ, ତାକେ ପୋଲିସ ନି ଗଲା ବେଲେ ତାକେ ନି ଦୋ, ପୋଲିସ ଥାନାରେ 2-3 ଦିନ ଭରୋ, ଆର୍ ଅଲଗା କୋଶଲ ସଂଗ୍ରାମୀ ମାନେ ସେ ଥାନା ଘେରଉ କି ସେ ଥାନାକେ ଯିକରି ଛାଡ଼ କି କିଛି ବୋଲିକରି ତାକେ ନାଇଁ କହେବାର୍। ଯଦି ସଚ୍ଚା କୋଶଲ ସଂଗ୍ରାମୀ ମାନେ ହେତେ ବେଲେ ଯିକରି ଆମର୍ କୋଶଲ ସଂଗ୍ରାମୀକେ କେନ୍ତା ଭରୁଛ ବୋଲିକରି ପୋଲିସ ମାନକେ ତନାଘନା କରିଦେତେ। ପୋଲିସ ଥାନା ଆଗରେ ଟାୟାର ଟିଓ ଜଲେଇକରି ସବୁ ଦୁରୁସ୍ ନାଶ କରିଦେତେ, ସବୁ ପୋଲିସ ଷ୍ଟେସନ ଘେରଉ କରିଦେତେ, କୋଶଲ ସେନା ଯଦି ଏକତା ଥିତେ। ସେଥିର୍ ଲାଗି ଇ ଭିଡ଼ିଓଟା ବନାଯାଇଛେ। ଯଦି କୋଶଲର ନାଁରେ ଯଦି କିଏ ପଏସା ଖାଉଛେ, ଯେନ୍ତା କି କିଛି ସେ କିଏ ଗୋଟେ ପଏସା ଖାଉଛେ ବେଲେ ସେ ଖବରଟା ଜାନି ପାରଲେ, କିଏ ଯଦି କମ୍ପ୍ଲେନ୍ କରୁଛେ ବେଲେ ତାକେ ସାହାଯ୍ୟ କରତେ। କୋଶଲକେ ନେଇକରି ବଦନାମ କରୁଛେ, କୋଶଲର ନାଁରେ ତାର୍ ପର୍ସନାଲ ଲାଇଫକେ ଢୁକି କରି ଯାହାର ବରବାଦ କରୁଛେ ବା ସେଟା କିଛି କିଛି ଖରାପ ଜିନିଷ ତାର୍ ନାଁରେ କରୁଛେ ବେଲେ ତାହାକେ ସାହାଯ୍ୟ କରତେ। କିଏ କାଣା କରୁଛେ ସେଟା ବୁଝତେ। ସେଥିର୍ ଲାଗି ଇଟା କୁହାଯାଉଛେ। ତ ମୁଇଁ ହାତ ଯୋଡ଼ି କରି ସବୁ ଯେନ୍ ସଚ୍ଚା କୋଶଲ ସଂଗ୍ରାମୀ ମାନେ ଅଛନ୍, ଆଉ ଯିଏ ବି ମିଷ୍ଟେକ୍ରେ ବା ଭୁଲ ଧାରଣାରେ ବା ନିଜର ଲାଗି ପଲେଇ ଯାଇଛ, ଆଉ କୋଶଲର ଲାଗି ଆସିଥିଲ, ବେଲେ ସେମାନକେ ଅନୁରୋଧ କରୁଛେଁ ଯେ ସବୁ ଦୟାକରି ଏକତା ହୁଅ ଯଦି କୋଶଲ କରବାକେ ଚାହୁଁଛ, ଆଉ ନାଇଁ କରବାର୍ ବେଲେ ତମେ ନିଜର ନିଜର ରାସ୍ତା ନିଜେ ବାଛି ନିଅ। କୋଶଲକେ ନେଇକରି ଗେମ୍ ନାଇଁ ଖେଲ, ଲୋକର୍ ସାଙ୍ଗେ ରାଜନୀତି ନାଇଁ କର, କୋଶଲକେ ନେଇକରି ତମେ ନେତା ମନ୍ତ୍ରୀ ହେବାର ସପନ ନାଇଁ ଦେଖ। କୋଶଲ ବନାବାର ଅଛେ ବେଲେ ତମକେ ସରକାର ସାଙ୍ଗେ ଲଢ଼ବାର ପଡ଼ବା, ତମକେ ନିଜର ନିଜେ ହିଁ ଲଢ଼ବାର ପଡ଼ବା। ତମେ ଯଦି ସଚ୍ଚା କୋଶଲ ବନାବାକେ ଚାହୁଁଛ ବେଲେ ତମେ ସବୁ କିଛି ରୋକ କରବାକେ ପଡ଼ବା। ଯେନ୍ତା ଆମର୍ ପଶ୍ଚିମ ଓଡ଼ିଶା ବନ୍ଦ ନାଇଁ କରି ସକେ, ସେନ୍ତି ରେଲ୍ ରାସ୍ତା ବନ୍ଦ କରବାର୍ ପଡ଼ବା, ଜାତୀୟ ରାଜପଥ ବନ୍ଦ କରବାର୍ ପଡ଼ବା, ଲାଇଟ୍, ପେନ୍, ପବନ ସବୁ ବନ୍ଦ କରବାର୍ ପଡ଼ବା। ଆଉ ତାର୍ ପରେ ଯିକରି ତମର୍ MP ମାନେ ଯିକରି ତାର୍ ଉପରେ ଚର୍ଚ୍ଚା କରବେ, ଆଉ ସେ ଚର୍ଚ୍ଚାକେ ନେଇକରି ରାଷ୍ଟ୍ରପତି ପାଖରେ ଉପସ୍ଥାପନା କରବେ, ରାଷ୍ଟ୍ରପତି ସେଟାକେ କିଛି ବିଚାର କରବେ, ଆଉ ତମର୍ ରାଜ୍ୟଟା ହେଲେ ହେଇପାରବା। ବିନା ଅହିଂସାରେ ଇହାଦେ କୋଶଲ ରାଜ୍ୟ ବନବାରଟା ବହୁତ ମୁସ୍କିଲ ହେ। କାଏଁ ଯେ କି କୋଶଲ ରାଜ୍ୟ ଯଦି ବନୁଛେ ବେଲେ, ଯଦି BJP ସରକାର ଆସିଛେ, ଯଦି ରାମ ରାଜ୍ୟ ବନେଇ ପାରୁଛେ ଅଯୋଧ୍ୟାକେ ବେଲେ କୋଶଲ ରାଜ୍ୟ ହୁଏତ ତାର୍ ହାତେ ବନି ପାରେ, ଯଦି ସେ ଚାହେଁବା ବେଲେ। ଆଉ ଆପଣମାନେ ଜାନିଥିବେ, କଂଗ୍ରେସ ହଉଛେ ଗୁଟେ ଏନ୍ତି ସରକାର, ଯିଏ ଚାହେଁଲେ ସେ ରାଜ୍ୟ ବିଭାଜନ କରବାର୍ ଲାଗି ଆଗ ହେ। ହେଲେ BJD ସରକାର ଥିବା ପତେ ନା କେବେ କୋଶଲ ରାଜ୍ୟ ବନବା, ନା ସେ ଚାହେଁବା। କାଏଁ ଯେ କି ଆମର୍ ଆଡ଼ର୍ ନେତା ମନ୍ତ୍ରୀମାନେ ଖାଲି ସେମାନଙ୍କର ଟିକେଟ୍ ପାଇବାର୍ ଲାଗି ତାକର୍ ପାଦ୍ ତଲେ ଥିବେ, MP ମାନେ କେବେ ବି ତାର୍ ଉପରେ କଦମ ନାଇଁ ଉଠାହତ୍ ବା କଥା ନାଇଁ ପକାହତ୍ ଲୋକସଭାରେ। ତ ଆପଣମାନେ ଜାନିପାରୁଥିବେ। ତ ଇଟା ହଉଛେ ମେନ୍ କଥା। କୋଶଲକେ ନେଇକରି ବହୁତ ଲୋକ୍ ରାଜନୀତି କରବେ, ମୁଇଁ କୋଶଲ ରାଜ୍ୟ ବନେଇଦେବି, ମୁଇଁ ଇଟା କରିଦେବି, ସେଟା କରିଦେବି ବୋଲିକରି ତମକେ ନୂଆ ନୂଆ ପ୍ରତିଶ୍ରୁତି ଦେବେ, ତମେମାନେ ତାର୍ ଝାପ୍ସାରେ ଆସିଯିବ ଆଉ ଭୋଟ୍ ଦେବ। ତ ଭୋଟ୍ ଦେଇକରି ତାଙ୍କେ ଜିତାବ, ହେଲେ ସେ ଯେତେବେଲେ ଜିତିଯିବେ କିଛି କଟଲେ ଦେବେ। ହେଲେ ମନୋଜ ମିଶ୍ରର କଥା କହି ନି ପାରେ। ଯଦି ମନୋଜ ମିଶ୍ର ଏନ୍ତି କରବେ ବେଲେ ଯୋଗେଶ ଜୋଜୋକେ ଇହାଦେ ଯେନ୍ ହାଲତ କରୁଛନ୍ ଆମର ପଶ୍ଚିମ ଓଡ଼ିଶାର ଲୋକମାନେ, କମେଣ୍ଟରେ ହଉ କି ଜାଣା ହଉ, ତାଙ୍କର ବି ସେ ଦୁର୍ଦ୍ଦଶା ହେବା। କାଏଁ ଯେ କି ପୂର୍ବ ଓଡ଼ିଶା ଛାଡ଼ି କରି ଆସିଛତ୍, ପୂର୍ବ ଓଡ଼ିଶାରୁ ପଶ୍ଚିମ ଓଡ଼ିଶାରେ ରାଜନୀତି କରି କରି କୋଶଲ ରାଜ୍ୟ ବନାବାକେ ଚାହୁଁଛେଁ କହୁଛତ୍। ଆର୍ ଯଦି ସେ ଡବଲ ଗେମ୍ ଖେଲବେ ବେଲେ ପଶ୍ଚିମ ଓଡ଼ିଶାର ଲୋକ୍ ଲାତ ମାରି କରି ମନୋଜ ମିଶ୍ରକେ ବାହାର କରିଦେବେ। ତ ଇଟା ହଉଛେ ମେନ୍ କଥା। ତ ଯେତେ ବି କୋଶଲ ସଂଗ୍ରାମୀ ଅଛ, ଏକତା ହୁଅ। ଆର୍ ମନୋଜ ମିଶ୍ରକେ କହେବି, ଯଦି ତମେ ହାର କି ଜିତ, ତମେ କୋଶଲର ଅତି ଭାଗୀଦାର ହେଇଛ, ମାନେ ଆରମ୍ଭ କରିଛ, ମାନେ ଇତାର ଖେଲ୍ ତମେ ଶେଷ କରବାକେ ପଡ଼ବା। ଯଦି ନାଇଁ କରବ ବେଲେ ତମକେ ଡରପୋକ କୁହାଯିବା, ତାର୍ ସଙ୍ଗେ ଗୁଟେ ଠକ କୁହାଯିବା, ମିଛୁଆ କୁହାଯିବା, ତାର୍ ସାଙ୍ଗେ ଗୁଟେ ଲୋଭୀ କୁହାଯିବା। ତାର୍ ସାଙ୍ଗେ ସାଙ୍ଗେ ତମେ ଯେନ୍ ପୂର୍ବ ଓଡ଼ିଶାର ଲୋକ୍ ତମକେ ଯେନ୍ତା ନି ବାହାର କରିଦେଲେ କି, ସେନ୍ତି ଆମର୍ ଇଆଡ଼ର ଲୋକ୍ ବି କହେବେ। ତ ମନୋଜ ମିଶ୍ରକେ ଇଟା ମୁଇଁ ଧମକି ନାଇଁ ଦେବାର୍ କି ମନୋଜ ମିଶ୍ର ଆଜ୍ଞାକେ ମୁଇଁ କିଛି ନାଇଁ କହେବାର୍। ଯେନ୍ କଥାଟା ସତ୍ କଥା ହେ, ସତ୍ କଥାଟା ରଦ୍ଦ କରସି, ସେଟାକେ କହୁଛେଁ। ତ ଇ ଯେନ୍ କାହାଣୀଟା ଲେଖିଥିଲି, ତ ଯଦି କେହି ବି ମନକେ ଭିତରକେ ନଉଛ ବେଲେ ମୁଇଁ କାହାକେ କିଛି କହି ନାଇଁ ପାରେଁ। କେଁ ଯେ କି ଇଟା ଯେନ୍ ଘଟଣାଟା ହେ, ଇ ଘଟଣାଟା କିଛି ଆଧାରିତ ବେଲେ ମନ୍ ଭିତରେ ଯେନ୍ଟା ଆସ୍ଲା, ସେଟାକେ ନେଇକରି ବନାଯାଇଛେ। ତ ଆପଣମାନେ ବୁଝିପାରୁଥିବେ। ଆଉ କେନ୍ସି ବୁହେନ୍ ଯଦି କୋଶଲ ସଂଗ୍ରାମୀମାନକେ ବା କେନ୍ସି ଦିଦି ଯଦି କୋଶଲ ସଂଗ୍ରାମୀମାନକେ ହେଲ୍ପ ମାଗୁଛେ ବେଲେ, ହେଲ୍ପ ନାଇଁ କରି ପାରବାର୍ ବେଲେ ତମକେ କାଣା କୋଶଲ ସଂଗ୍ରାମୀ କୁହାଯିବା କେଁ? ତମେ ତାର୍ କଥାରେ ଯଦି ହସି ଦଉଛ, ମୁଇଁ କାଣା କରବି, ମୋର୍ କାଣା ଯିବା ତମର୍ ସାଙ୍ଗେ? ତମେ ଯାହା କଥା ହୁଅ ହେଟା ହୁଅ। କେନ୍ସି ୟୁଟ୍ୟୁବରକେ ଯଦି, କେନ୍ସି ୟୁଟ୍ୟୁବର ଗୁଟେ, ମୁଇଁ ଯଦି ୟୁଟ୍ୟୁବର ହେଇଥିତି ନା, ଆର୍ ସେ ନାନୀ ମତେ ହେଲ୍ପ ମାଗିଥିତା ବେଲେ, ଦେଖ ନାନୀ, ସବୁ ଭିଡ଼ିଓକେ ଉଡ଼େଇ ଦିଅ, ଡିଲିଟ୍ କରିଦିଅ, ତମେ କୋଶଲରେ ଇଟା ପଢ଼ାପୁଢ଼ି ନାଇଁ କର ତ, ଇଥିରେ ତମର୍ ପଢ଼ିକରି ଲାଭ୍ ନାଇଁ ନା, ତମେ ଆମର୍ କୋଶଲକେ ବଦନାମ କରବାକେ ଚାହୁଁଛ କେଁ? ତମେ କୋଶଲ କରି ନାଇଁ ପାର ବୋଲିକରି ଭିଡ଼ିଓ ଡିଲିଟ୍ କରି ମଗାବେ, ଏଟା ଗୁଟେ ୟୁଟ୍ୟୁବରର କାମ ହେ କେଁ? ମୁଇଁ ଯଦି ହେନ୍ତି କହି ବେଲେ ଠିକ୍ ଲାଗ୍ବା କେଁ? ଦେଖ ନାନୀ, ତମେ ଯେନ୍ଟା କରୁଛ ସେଟା ଆମର୍ କୋଶଲ ସଂଗ୍ରାମୀମାନେ ମିଶିକରି ସମାଧାନ କରମୁ ବୋଲବାର୍, ସେଟା ଗୁଟେ କାମ ହେ। ମୁଇଁ ଯଦି ୟୁଟ୍ୟୁବର, ମୁଇଁ ତ ଆଜ୍ ପତେ କେନ୍ସି ସଂଗଠନରେ ନାଇଁ ଥିବାର୍ ବା ନାଇଁ ରହେବାର୍, ହେଲେ ମୁଇଁ କୋଶଲ ସଂଗ୍ରାମୀମାନକେ ଯେନ୍ ନି କରି ଭିଡ଼ିଓ ଇଣ୍ଟରଭ୍ୟୁ ବନେଇ କରି କାଏଁ ଯେ ଗୁଏଲ୍ ଲାଗିଛ, କାଏଁ ଯେ ଏକତା ହେଇ ନି ପାରବାର୍, ଇ ସବୁ ପଚରାବାକେ ଚାହୁଁଥିଲି। କାଏଁ ଯେ ତମେ ଅଲଗା ଅଲଗା ରହିଯାଇଛ? ଆମର୍ ନୂଆପଡ଼ାରେ ଦିନେ ମୁଇଁ ପୋଷ୍ଟ କରିଥିଲି, ନୂଆପଡ଼ା କୋଶଲ ସେନା ଗ୍ରୁପରେ, ପୋଷ୍ଟକେ ଡିଲିଟ୍ କରିଦେଲେ। ଆଡ଼ମିନ୍ ଥିଲି, ଆଡ଼ମିନ୍ରୁ ରିମୁଭ୍ କରିଦେଲେ। ତାରପରେ ବି କିଛି ଦୁଃଖ ନାଇଁ। କାଏଁ ଯେ କି ମତେ ନେତା ମନ୍ତ୍ରୀ ହେବାର୍ ନାଇଁ ନା କି ମୁଇଁ ସେ କାହାକିର୍ ପାର୍ଟିରେ ଯିବାର୍ ନାଇଁ ନା। ଠିକ୍ ଅଛେ, ମୁଇଁ ବାହାରି ଦେଲି। ଇଟା ହେଲେ ସେମାନେ କାଏଁ ଯେ ହେଲା, କିଏ କାହାର ସାଙ୍ଗେ କାଣା କଲା, ସେ ଅର୍ପଣ, ସେ ବାପୁନ ଭାଇ, ସେ ରମଣୀ ଦନ୍ତା, ସେ ଆକାଶ, ସେ ସାହୁ, ଇମାନେ କାଣା ହେଲା, କାଏଁ ଯେ ଅଲଗା ଅଲଗା ଅଛନ୍, ସେ କଥା ମତେ ଆଏଜ୍ ପତେ କେହି ବି ନାଇଁ କହିର୍ କି ସେ ଯେ ଡିଲିଟ୍ କଲା ସେ ଲୋକ୍ ବି କିଛି ନାଇଁ କହି। ରାଜନୀତି ହେ କି କାଣା କହେବି ଇଟାକେ? ନା ୟୁଟ୍ୟୁବର ମାନକେ କେବେ ସେମାନେ କଣ୍ଟାକ୍ଟ କଲେ, ନା ୟୁଟ୍ୟୁବର ମାନକର୍ ସାଙ୍ଗେ ରହେବାକେ ଚାହେଁଲେ। ସେମାନେ ଖାଲି ତମକେ କେନ୍ସି ମିଡ଼ିଆ ତମକେ ସପୋର୍ଟ କଲା ନା କେ, କେନ୍ ପହରା ହଉ କି ଅଲଗା ଟିଭି ଚ୍ୟାନେଲ୍ ହଉ, ପହରା ତ ଡିଜିଟାଲ ମିଡ଼ିଆ ହଉ, ତମର ଖବର ଦେଖାଲା ନା କେ? କି ଓଟିଭି ହଉ କି ନକ୍ଷତ୍ର ନ୍ୟୁଜ୍ ହଉ କି କାଣା କୁହାଯାଏସି, କନକ ନ୍ୟୁଜ୍ ହଉ କି ଯେତେ ବି ଆମର ନ୍ୟୁଜ୍ ଚ୍ୟାନେଲ୍ ଅଛେ, ସବୁ ତମକେ ସପୋର୍ଟ କଲେ ନା କେ? ନାଇଁ କଲେ ବୋଲିକରି ବାଧ୍ୟ ହେଇକରି ଆମେ କୋଶଲି ଏଜୁକେଟର, ମୋର୍ ସମିଆ, ଓଡ଼ିଆ ଫାସ୍ଟ୍ୟାଗ୍ରୁ କୋଶଲ ସମ୍ବଲପୁରୀ, ଇଟା ମାନେ କରି କରି ଆମେ କୋଶଲର ବାର୍ତ୍ତାକେ ପହଞ୍ଚାବାକେ ଚାହୁଁଥିଲୁ। ବରଗଡ଼ ଏକ୍ସପ୍ରେସ୍, ବରଗଡ଼ ନ୍ୟୁଜ୍, ବରଗଡ଼ ଟିଭି, ଇଟା ମାନେ ସବୁ କରବାକେ ଚାହୁଁଥିଲୁ। ହେଲେ ତମେ ନା କୌଣସି ୟୁଟ୍ୟୁବରକେ କଲ, ନା କିଛି କାଏ କଲ। କାଏଁ ଯେ କି ଆଜକାଲ ଭିଡ଼ିଓ ମାଧ୍ୟମରେ ହଉଛି ଗୁଟେ ବହୁତ ବଡ଼ ଯେନ୍ଟା କି ଲୋକର ମାଇଣ୍ଡକେ ସେତିକି ଆନା ଯାଇ ପାରବା। ତମେ ସେଥିର୍ ଲାଗି ନାଇଁ କରିପାରଲ, ଏକତା ନାଇଁ ପାରଲ। ତ ଇହାଦେ ବି ଟାଇମ୍ ଅଛେ, ଯଦି ବନାବାକେ ଚାହୁଁଛ ବେଲେ କରିପାର, ଆଉ ଯଦି ନାଇଁ ବନାବାକେ ଚାହୁଁଛ ବେଲେ ଛାଡ଼ି ଦିଅ। ଇଟା ହିଁ କହେବାକେ ଚାହୁଁଥିଲି। ଆଜର୍ ଲାଗି ଏତ୍କି, ଜୁହାର।